ଜୟ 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 ଭୀମ। ଜୟ ଭୀମ, ଜୟ ଭୀମ। ଜୟ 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 ଭୀମ। ଜୟ ଭୀମ, ଜୟ ଭୀମ। ଜୟ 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 ଭୀମ। ଜୟ ଭୀମ, ଜୟ ଭୀମ। ଆଜି ଆମେ ବରଗଡ଼ ଜିଲ୍ଲା ବରପାଲି ବ୍ଲକ ଅନ୍ତର୍ଗତ କାଇଁସିର ଜିପିର କାଇଁସିର ଗ୍ରାମକେ ପହଞ୍ଚିଛି। ଆମର ରଥ, ଇ ରଥ ଆଜିକେ 2018 ମସିହାରୁ ପ୍ରତିବର୍ଷ ଗୁଟେ ବର୍ଷ ପରେ ଆଉ ଗୁଟେ ବର୍ଷ, ଆଉ ଗୁଟେ ବର୍ଷ ପରେ ଆଉ ଗୁଟେ ବର୍ଷ, ପ୍ରତିବର୍ଷ ଅକ୍ଟୋବର 14, ଯେନ୍ଟା କି ବାବା ସାହେବଙ୍କର ଧମ୍ମ ଦୀକ୍ଷା ଦିନ ହଉଛି ଅକ୍ଟୋବର 14। ଡକ୍ଟର ଭୀମରାଓ ଆମ୍ବେଦକର ସେ କହିଥିଲେ, ତ ଅକ୍ଟୋବର 14ରେ ଧମ୍ମ ଦୀକ୍ଷା ନେଇଥିଲେ ଆଉ ସେ କହିଥିଲେ କି ମୁଇଁ ଜନମ ହେବାରଟା ଇଟା ମୋର ଆୟତ୍ତ ନୁହେସେ, ହେଲେ ମୁଇଁ ଯେତେବେଲେ ବି ମୃତ୍ୟୁବରଣ କରମି ବା ଇ ଶରୀରକେ ତ୍ୟାଗ କରମି, ମୁଇଁ ଇ ଧର୍ମରେ ନାଇଁ ରହେଁ, ମୁଇଁ ବୌଦ୍ଧ ଧର୍ମକେ ଗ୍ରହଣ କରମି। ଆଉ ମୁଇଁ ବୌଦ୍ଧ ଧର୍ମକେ ଗ୍ରହଣ କରି କରି ମୋର୍ ଦେହକେ ତ୍ୟାଗ କରମି ବୋଲିକରି ଯେ ଅକ୍ଟୋବର 14ରେ ଧମ୍ମ ଦୀକ୍ଷା ନେଇଥିଲେ, ସେ ଅକ୍ଟୋବର 14ରେ ଆମେ ଧମ୍ମ ଦୀକ୍ଷା ଦିନକେ ବି ପାଳନ କରସୁଁ। ତାର୍ ସାଙ୍ଗେ ସାଙ୍ଗେ ଆମେ ସେ ଅକ୍ଟୋବର 14ରୁ ନଭେମ୍ବର 26, ଯେନ୍ଟା କି ଦୀର୍ଘ 45 ଦିନ ଧରିକରି ଯେନ୍ ମଝି ଗ୍ୟାପ୍ ରହୁଛେ, ସେ ଗ୍ୟାପ୍‌ରେ ଆମେ ଏଇ ରଥକେ ବୁଲଉଛୁ। ପ୍ରତିବର୍ଷ ଗୁଟେ ଜାଗାରେ ଅକ୍ଟୋବର 14ରେ ଆମର ଆରମ୍ଭ ଦିବସ ପାଳନ ହେସି, ଆଉ ତାର 45 ଦିନ ପରେ ତାର ଯେନ୍ଟା କି ଆମର ଉଦଯାପନୀ ଉତ୍ସବ ଆମେ ପାଳନ କରସୁଁ। ଇ ବର୍ଷ ଆମେ ବୌଦ୍ଧ ଜିଲ୍ଲାରୁ ଆରମ୍ଭ କରିଛୁଁ, ଆଉ ଶେଷ ହେବା ଆମର ଉଦଯାପନୀ ଉତ୍ସବ ପାଳନ କରାହେବା, ଆମେ କରମୁ ଆମର ବରଗଡ଼ ଜିଲ୍ଲା ସୌଖିନକଳା ମଣ୍ଡପରେ।